ଆଞ୍ଚଲ, ଆର୍ ମଝିନ ସପ୍ଟା ଟାଇପର ଡିଜାଇନ, ଯା ବହୁତ ହି ସୁନ୍ଦର ଦିଶୁଛେ, ପ୍ରିମିୟମ ଲାଗୁଛେ। ତାର ଦାମ କାଣା ଆସବା? 2000 ମାତ୍ର। ମାତ୍ର? ମାତ୍ର 2000। ଦେଖୁନ୍, ମୁଇଁ ତ କିଛି ନା 4-5 ହଜାର ହେଇଥିବା ଭାବୁଥିଲି। ଦେଖୁନ୍, ଡବଲ ବର୍ଡର ଟାଇପର ଅଛେ, ଦେଖୁନ୍ କେତେ ବଢ଼ିଆ ଡିଜାଇନ ଅଛେ, ଦେଖୁନ୍। ମାର୍କେଟ ଡବଲ ବର୍ଡର ରେ। ପେପର ବର୍ଡର ରେ କାମ ଦେଖୁନ୍, କଲର ଟିକେ ଦେଖୁନ୍। ପୁରା ତ ଯେନ୍ମାନେ ଟିକେ ଡିଫରେଣ୍ଟ ଖୁଜସନ୍, ଯେନ୍ମାନେ ଟିକେ ଅଲଗା ଟାଇପର ଖୁଜସନ୍, ତାଙ୍କର ଲାଗି special collection. Special collection. Quality ଦେଖୁନ୍, ପୁରା ପାଟ ବଲବେ, ଲେକିନ୍ ଏଟା କଟନ ଶାଢ଼ୀ, କେତେ ଲକ୍ଜରିୟସ୍, କେତେ ପ୍ରିମିୟମ ଦିଶୁଛେ ଦେଖୁନ୍। ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍, ଷ୍ଟାର ସପ୍ଟାରେ ଅଛେ, ଆର୍ କେତେ ହେଭି କାମ ହେଇଛେ ଦେଖୁନ୍। 4200 ଟଙ୍କା ପଡ଼ବା ମାତ୍ର। ଦେଖୁନ୍, ଏଟା ହୋଲସେଲ ପ୍ରାଇସ୍ ଏଟା। ସେ ମାଧୁରୀ ଦିଦି କିଛି ଦିନ ପିନ୍ଧିଥିଲେ, ସେ କଲରରେ ଆସିଯାଇଛି। ସେଇ କଲରରେ ଦେଖୁନ୍, କମ ଦାମିକିଆ, କମ ରେଞ୍ଜର ଦେଖୁନ୍, ପେପର ବର୍ଡର ଥାନ ଅଛେ। 4200 ମାତ୍ର। 4200 ଟଙ୍କା ଆଜି ଦେଖୁନ୍। ଯେନ୍ ଆମର ଡିଜାଇନର ପାଟ ଶାଢ଼ୀ ଯେନ୍ ଆଏସି ଦେଖୁନ୍, ଫ୍ୟାନ୍ସି ପାଟ ଟାଇପର ଦେଖୁନ୍ ଏଟା। କଟନରେ ଅଛି। କଟନରେ ଅଛେ, ପେପର ବର୍ଡରରେ ଅଛେ। ଆଉ ତାର ଆଫୋର୍ଡେବଲ ପ୍ରାଇସରେ ବି ଅଛି। ମାତ୍ର 3500। ମାତ୍ର 3500 ଟଙ୍କାରେ। 3500 ରେ। ଦେଖ। ଆଉ ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବି ଆସବା। ତାର କଲର ଆଭେଲେବଲ ଅଛି, ଏଟା ସବୁ ଟାଇପର କଲର ଅଛି। ତାର କଲର ଅପସନ ମାନେ ଅଛି। ଏଟା ବି ଆପଣ ମାନେ ଯେତ୍କି ପିସ୍ ବଏଲେ ବି ଏଟା ବି ଦେଇ ପାରନ୍। ଯେତ୍କି ପିସ୍, ଯେତ୍କି ଷ୍ଟକ୍ ହେବେ ମିଳିବା। ଦେଖୁନ୍, ଦେଖୁନ୍। ବାଲା ଶାଢ଼ୀ 250 ରୁ ଷ୍ଟାର୍ଟ ହେଇଯାଉଛି। ଡବା ବାଲା ଶାଢ଼ୀ 250 ରୁ? 250 ରୁ। 250 ରୁ ଦେଖୁନ୍, ବିହାଘରିଆ ଲାଗି ଏନ୍ତା ମାନେ ବହୁତ ହି ଦରକାର ପଡ଼ୁଛି। ଦେଖୁନ୍, ଆପଣ ମାନେ ଦେଖୁନ୍। ତାର ବେଡସିଟ୍ ସିଙ୍ଗଲ ଜଥା ମିଳିଯିବା। ଜଥା। ହଁ। ଜଥା ବି ଦେଖୁନ୍ କେତେ ବଢ଼ିଆ ବଢ଼ିଆ। ଆସିବା ଏଟା, ଏଟାର ପ୍ରାଇସ୍ ଅଛି 135। ଏଟା 250। 250 ଦେଖୁନ୍, ଏଟା ସମ୍ବଲପୁରୀ ଗାମଛା ମାନେ। 450। 450। ଦେଖୁନ୍, କିଛି ଏନ୍ତା ହିସାବରେ ଦେଖୁନ୍, ତାଙ୍କର ଦୁକାନରେ ଲେଖା ହେଇଛେ। ଆର୍ କେତେ ବିରାଟ ଆକାରରେ ଅଛେ ଦେଖୁନ୍ ତାଙ୍କର। ସମସ୍ତଙ୍କୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେରକେ ପହଞ୍ଚିଲିନ ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ ସମ୍ବଲପୁରୀ ରୂପକେ। ଆଉ ଆଜି ବି ସ୍ପେଶାଲ କଲେକ୍ସନ ଦେଖମା, ଆଉ ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟିର କଲେକ୍ସନ ଆସିଯାଇଛେ, ଯେହେତୁ ବିହା ସିଜନ ଆଗକେ ଆସୁଛେ, ବହୁତ ହି ସାରା ଷ୍ଟକ୍ ଅଛି, ଆସିଯାଇଛେ। ଆଜିକା ସ୍ପେଶାଲି ବିହାଘରିଆ ସେଟଅପ୍ ଦେଖମା, ତ କେନ୍ତା କଲେକ୍ସନ ଅଛେ, କେନ୍ ଲୋକେସନରେ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି ବଢ଼ିଆ ଇନଫରମେଟିଭ ଭ୍ଲଗଟେ ହେବା। ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ ତାଙ୍କର ଦୁକାନ। ଦେଖୁନ୍, ଚେରୁଆପଡ଼ା ଛକ ଇଟା କହେସନ୍। ଦେଖୁନ୍, ସିଆଡ଼େ ଦେଖୁନ୍, ସେ ରାସ୍ତା ଅଛେ, ଦେଖୁନ୍, GM college ଗଲା ରାସ୍ତାରେ ଦେଖୁନ୍। ଆଉ ଏଇଟା ହେଲା ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ ସମ୍ବଲପୁରୀ ରୂପ। ଦେଖୁନ୍, କିଛି ଏନ୍ତା ହିସାବରେ ଦେଖୁନ୍, ତାଙ୍କର ଦୁକାନରେ ଲେଖା ହେଇଛେ। ଆଉ କେତେ ବିରାଟ ଆକାରରେ ଅଛେ ଦେଖୁନ୍ ତାଙ୍କର ଦୁକାନ। ଆପଣମାନେ ଆସିକି ଦେଖୁନ୍, ସବୁ କଲେକ୍ସନ ତାଙ୍କର ଇ ଜାଗାନୁ ହୋଲସେଲ ଦାମରେ ନେଇ ପାରବେ। ସମ୍ବଲପୁରୀ ରୂପ, ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ। ଆଉ ଟୋଟାଲ ସେଟଅପ୍ ଦେଖୁନ୍, କିଛି ଏନ୍ତା ପ୍ରକାରରେ ଅଛେ ଦେଖୁନ୍। ଆଜି ଓନର ଆଜ୍ଞା ବି ବସିଛନ୍। ଆଜ୍ଞା, ସ୍ୱାଗତ। ତ ଦେଖୁନ୍, ଆଜି ଓନର ବି ଅଛନ୍, ଆଉ ତ ଦେଖାବେ ଆଜିକା ଦେଖୁନ୍ ସ୍ପେଶାଲ କଲେକ୍ସନ ମାନେ ଆସିଯାଇଛେ। କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ଆପଣମାନେ ତାଙ୍କର ଦୁକାନକେ ବେଲେ କିଛି ଏନ୍ତା ସବୁ କଲେକ୍ସନ ଦେଖବାର୍ ଲାଗି ପାଇବେ ଦେଖୁନ୍। ତ ଯାଉନ୍ ତାଙ୍କର ନମ୍ବର। ତ ମ୍ୟାଡ଼ାମ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଆଡ୍ରେସ ଫେର୍ କହିଦଉନ୍। ଦୁକାନର ନାଁ ହଉଛେ ସମ୍ବଲପୁରୀ ରୂପ। ଆଉ ଆମର ସପଟା ଅଛେ ସମ୍ବଲପୁରରେ। ଭ୍ଲଗ କରା ହଉଛେ ରେମଣ୍ଡା ଭିଲେଜରେ, ଲେକିନ୍ ରେମଣ୍ଡା ଭାବୁଛନ୍, ଆମରଟା ସମ୍ବଲପୁରରେ ଅଛେ। ଇହାନି ଭିଡିଓ ବନାଲା ବେଲେ ଗୁଟେ ପାର୍ଟି ପଲେଇ ଯାଇଛନ୍ ରେମଣ୍ଡା ନୁ, ମତେ କଲ୍ କରୁଛନ୍ କି କେନ ଅଛନ୍ ବୋଲି, କେନ ତାଙ୍କର ସପଟା ଅଛେ ବୋଲି। ସମ୍ବଲପୁରରେ ଅଛେ, ରେଲୱେ ଷ୍ଟେସନ ପାଖେ ଅଛେ। ଦେଖୁନ୍, ଆପଣ ମାନେ ଯଦି ଜାନି ନା ପାରୁଛନ୍, ସ୍କ୍ରିନରେ ନମ୍ବର ଅଛେ, ସେ ନମ୍ବରରେ କଲ୍ କରବେ, ମତେ ଲୋକେସନ ପଠେଇ ବୋଲି ଦେବେ, ପଠେଇଦେମି। ପଠେଇଦେବେ। ଆଉ ଯଦି ବି ଆପଣଙ୍କୁ ଯଦି କାର ବାଇକ୍ ଅଛନ୍ ବୋଲେ ଆପଣଙ୍କୁ ଡାଇରେକ୍ସନ ବତେଇ ଦେଲେ ବି ଆପଣମାନେ ଆସିକରି ଆରାମସେ ତାଙ୍କର ଦୁକାନକେ ପହଞ୍ଚିଯିବେ। ଆମେ ତ ପୁରା ବହୁତ ହି ବଢ଼ିଆ ଭିଡିଓର ଷ୍ଟାର୍ଟିଂରେ ପ୍ରପର ଦେଖେଇ ଦଉଛୁଁ ସବୁ, ହେଲା ଆପଣଙ୍କୁ ଯେନ୍ତା ଅସୁବିଧା ନା ହେବା। ଆର୍ ଯେନ୍ ମାନେ ଆସି ନା ପାରନ୍, ଅନଲାଇନ ମଗାଲେ ବି ପଠଉଛନ୍ ନାଇଁ? ହଁ, ଅନଲାଇନ ବି ପଠା ହଉଛି। ଯେନ୍ସି ଶାଢ଼ୀ ଏହାନି ଦେଖାବା କେସ୍, ଯଦି ଅନଲାଇନ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରବେ, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଅନଲାଇନ ମଗାଲେ ଆରାମସେ ଆପଣଙ୍କର ଘରେ 3ରୁ 4 ଦିନ ଭିତରେ ଆରାମସେ ପହଞ୍ଚିଯିବା। ତ ଆଜିର ଭିଡିଓରେ କଲେକ୍ସନ କାଣା ହେବା? ଆଜିର ଭିଡିଓରେ ପୁରା ସ୍ପେଶାଲ, ବିହାଘର, ବରୁଘର ଲାଗି ପୁରା ସ୍ପେଶାଲ କଲେକ୍ସନ ମାନେ ଦେଖାମା। ସ୍ପେଶାଲି ଆଜି ବିହାଘରିଆ? ଟୋଟାଲ ସାମାନ ଦେଖାମା। ତ ହେନ୍ତା ହିସାବେ ଟୋଟାଲ ସାମାନ ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। କଲେକ୍ସନରେ ସ୍ପେଶାଲ ତ ଶାଢ଼ୀ ଦେଖମା, ତାର ସାଙ୍ଗେ ଆମର ସପରେ କାଣା କାଣା ରହିସି ମୁଇଁ ସବୁ ଦେଖେଇ ଦଉଛେ। ଟୋଟାଲ ସେଟଅପ୍, ବିହାଘରିଆ ସେଟଅପ୍। ବିହାଘରିଆ ସେଟଅପ୍। ଫାର୍ଷ୍ଟ ଦେଖମା ଗାମଛାରୁ। ଗାମଛା ଦେଖୁନ୍, ଆମର ପାଖେ ମାନେ ସବୁ ରେଞ୍ଜର ମିଲିଯିବା। ହୋଲସେଲ ଗୁଦାମ ଦେଖୁନ୍। 35 ଟଙ୍କାନୁ ନେଇକି ବଡ଼ ବଡ଼ ଗାମଛା ମାନେ ମିଲିଯିବା। ସମ୍ବଲପୁରୀ, ଅରିଜିନାଲ ସମ୍ବଲପୁରୀ ମିଲିଯିବା। ଏଟା ଆସିବା 135। 135। ଏଟା 250। 250। ଦେଖୁନ୍, ଏଟା ସମ୍ବଲପୁରୀ ଗାମଛା ମାନେ। 450। 450। ତାର ବର୍ଡର ଟିକେ ଏନ୍ତା ଆସବା। ଇ ଟାଇପର ଗାମଛା ମାନେ ଆସିଯିବା। ଦେଖୁନ୍, ଏଟା ମାନେ ଟୋଟାଲ ଆପଣ ଯେତେ ପିସ୍ କହିଲେ ବି ଏଟା ଆମେ ଦେଇପାରମୁ। ଯେତେ ପିସ୍ କହିଲେ ବି? ହଁ। ଯେତେ ପିସ୍ କହିଲେ ବି, ଏଟା ସମ୍ବଲପୁରୀ ଉପରେ, ଏଟା 550 ଅଛି। ଅରିଜିନାଲ ପୁରା ସମ୍ବଲପୁରୀ ଉପରେ ଏଟା। ଦେଖୁନ୍, ମାତ୍ର 550 ଟଙ୍କାର ଅରିଜିନାଲ। 510ରେ ଅଛି। ଦେଖୁନ୍, ଏଟା ସମ୍ବଲପୁରୀ ଗାମଛା ମାନେ ଯେନ୍ଟା କି, ଦେଖୁନ୍, ସବୁ ତାକର ଦେଖୁନ୍, ଆପଣମାନେ ଇ ଭେରାଇଟିର ସାମାନ ଦେଖବାର୍ ଲାଗି ପାଇବେ, ଦେଖୁନ୍। ଏଟା ଦେଖିଦେବେ, ଏଟା ଜଥା ମିଲିଯିବା। ଜଥା। ହଁ। ଜଥା ବି ଦେଖୁନ୍ କେତେ ବଢ଼ିଆ ବଢ଼ିଆ। ଆସିବା ଏଟା, ଏଟାର ପ୍ରାଇସ୍ ଅଛେ, ଏଟା 600 ପଡ଼ବା। 600 ଟଙ୍କା ଲେଖା ଜଥା ବି ଦେଖୁନ୍, ଜଥା। ତାର ବି ଭେରାଇଟି ଅଛେ ସବୁ। ଆର୍ ଏଇଟା ଆପଣ ଯଦି ଆସବେ ଆଉ ଅଧା ଘଣ୍ଟା ଭିତରେ 50 ପିସ୍ କି 100 ପିସ୍ କହିଲେ ବି ଆମେ ଦେଇପାରମୁ। ଦେଇପାରବେ। ଷ୍ଟକ୍ ଗୋଦାମ ଅଛି, ଷ୍ଟକ୍ ଅଛି। ଗୋଦାମରେ ଭରପୁର ଷ୍ଟକ୍ ଆଭେଲେବଲ ଅଛି, ଯେତ୍କି ପିସ୍ କହିବେ ଷ୍ଟକ୍। ଡବା ବାଲା ଶାଢ଼ୀ 250ରୁ ଷ୍ଟାର୍ଟ ହେଇଯାଉଛି। ଡବା ବାଲା ଶାଢ଼ୀ 250ରୁ? 250ରୁ। 250ରୁ। ଦେଖୁନ୍, ବିହାଘରିଆ ଲାଗି ଏନ୍ତା ମାନେ ବହୁତ ହି ଦରକାର ପଡ଼ସି। ଦେଖୁନ୍, ଆପଣମାନେ ଦେଖୁନ୍। ତାର ବେଡସିଟ୍, ସିଙ୍ଗଲ ବେଡସିଟ୍ ଆଉ ଡବଲ ବେଡସିଟ୍ ଆସିବା। ଏଇଟା ଆସିବା 550ରେ। ଏଇଟା ଆସିବା 550ରେ। 550 ଟଙ୍କା। ଖୋଲିକି ଦେଖେଇ ଦଉଛେ। ବହୁତ ହି ବଢ଼ିଆ ଲାଗୁଛି ଦେଖୁନ୍। ଏଟା 550। 550 ଟଙ୍କାରେ ଦେଖୁନ୍। ବିହାଘରିଆ ଲାଗି ବଢ଼ିଆ ନେଇ ପାରବେ। ଦେବା ଥିବା ଲାଗି ଭଲ୍ ହେବା। ଭଲ୍ ଭଲ୍ କଲେକ୍ସନ ଦେଖୁନ୍, ବିହାଘରିଆ ଲାଗି ଦେବା ଥିବା ଲାଗି। ଏଟା ଆସିଯିବା, ଏଟା। ଇତାର ବି ଗୁଟେ ପିସ୍ ଦେଖେଇଦେମା। ଦେଖୁନ୍, ବଣ୍ଡଲ ବାଟେ ଅଛେ ଦେଖୁନ୍ ଷ୍ଟକ୍, ଆପଣମାନେ ନେଇ ପାରବେ। ଏ ଦେଖୁନ୍, ଯାହା ଯାହାଙ୍କୁ ଯେନ୍ଟା ଦରକାର ଆପଣମାନେ ନେଇ ପାରବେ। ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ ସମ୍ବଲପୁରୀ ରୂପରେ ଦେଖୁନ୍, ସବୁ ପ୍ରକାର କଲେକ୍ସନ ଆପଣମାନେ ହୋଲସେଲ ପ୍ରାଇସରେ ନେଇ ପାରବେ। ଏଟା ଆସିଯିବା 1350। ମାତ୍ର। ଆଉ ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବି ଆସବା। ତାର କଲର ଆଭେଲେବଲ ଅଛି, ଏଟା ସବୁ ଟାଇପର କଲର ଅଛି। ଏଟା ତାର କଲର ଅପସନ ମାନେ ଅଛି। ଏଟା ବି ଆପଣମାନେ ଯେତ୍କି ପିସ୍ ବଏଲେ ବି ଏଟା ବି ଦେଇ ପାରମା। ଯେତ୍କି ପିସ୍, ଯେତ୍କି ଷ୍ଟକ୍ କହିବେ ମିଳିଯିବା। ଦେଖୁନ୍, ଦେଖୁନ୍ ଆଞ୍ଚଲ। ଏଟା ତାର ଆଞ୍ଚଲ ଆସବା। ତାର ବଡି। ଏଟା ତାର ବଡି ଦେଖୁନ୍, ମାତ୍ର 1350 ଟଙ୍କାରେ ଦେଖୁନ୍, ଆପଣମାନେ ଏଇ ସୁନ୍ଦର କଲେକ୍ସନ ଦେଖୁନ୍, ନେଇ ପାରବେ। ତାପରେ ଆସିଯିବା ଏଟା। ଏଇଟା ଦେଖୁନ୍, ବିହାଘରିଆ ଲାଗି ଏଟା ମାନେ ବହୁତ ହି ଲାଗ୍ସି ଦେଖୁନ୍, ବହୁତ ହି। ଏଇ ଟାଇପର ବି ଆସିଯିବା। ଏଟା ଆସିଯିବା 2000। 2000 ଟଙ୍କା। 2000, ବଢ଼ିଆ ଡିଜାଇନ। ବଢ଼ିଆ ଡିଜାଇନ ଅଛି ଦେଖୁନ୍, ସପ୍ଟା ଟାଇପର ଡିଜାଇନ ଅଛି। ଆପଣମାନେ ଦେଖୁନ୍, ଏନ୍ତା ଟାଇପର କୁର୍ତ୍ତି, ଏନ୍ତା ଟାଇପର ଦେଖୁନ୍ ଫ୍ରକ୍ସ, ଏଇ ଟୁକେଲକର, ଛୁଆକର, ସବକର ମିଲୁଛେ ଦେଖୁନ୍। ଏନ୍ତା କେତେ ବଢ଼ିଆ ବଢ଼ିଆ କୁର୍ତ୍ତି ମାନେ ଦେଖୁନ୍, ତାଙ୍କର ନିଜର stitching, single side, both side ଦୁଇଟା ଆଭେଲେବଲ ଅଛି ଦେଖୁନ୍, ଆପଣମାନେ ଆସିକି ନେଇ ପାରବେ। ତାରପରେ ଦେଖୁନ୍। ଏଟା କେନ୍ତା ବଢ଼ିଆ ଡିଜାଇନରେ ଅଛି ଦେଖୁନ୍। ଏଟା ଦେଖୁନ୍, ସେ 10 ଇଞ୍ଚି ଧଡ଼ି ଟାଇପର ଦେଖୁନ୍, ଟାଇପର ଆଉଛେ ଏଟା ଦେଖୁନ୍, କେତେ ପ୍ରିମିୟମ ଲାଗୁଛେ ଦେଖୁନ୍, ମାଛ ଧଡ଼ିରେ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ, ଆର୍ ମଝିନ ସପ୍ଟା ଟାଇପର ଡିଜାଇନ, ଯା ବହୁତ ହି ସୁନ୍ଦର ଦିଶୁଛେ, ପ୍ରିମିୟମ ଲାଗୁଛେ। ତାର ଦାମ କାଣା ଆସବା? 2000 ମାତ୍ର। ମାତ୍ର? ମାତ୍ର 2000। ଦେଖୁନ୍, ମୁଇଁ ତ କିଛି ନା 4-5 ହଜାର ହେଇଥିବା ଭାବୁଥିଲି। ଦେଖୁନ୍, ଡବଲ ବର୍ଡର ଟାଇପର ଅଛେ ଦେଖୁନ୍ ନା, କେତେ ବଢ଼ିଆ ଡିଜାଇନ ଅଛେ ଦେଖୁନ୍। ମାର୍କେଟ ନୁ ଯେନ୍ତା କଲେ ବି 400-500 ଟଙ୍କା ତାଙ୍କର ନୁ ଶସ୍ତା। ତାପରେ ଏଇ ଟାଇପର କଲେକ୍ସନ ମାନେ ବି ଆସିଯିବା। 2000 ଟଙ୍କା ଦେଖୁନ୍। ଏଇ ଟାଇପର କଲେକ୍ସନ ଦେଖୁନ୍, ଯେନ୍ଟା କି ବଣ୍ଡଲ ବାଟେ ଦେଖୁନ୍, ମାତ୍ର ଏଟା ବି 700ରେ ଆସିଯିବା। ତାରପରେ ଆସବା ଏଟା ଟିକେ ଡିଜାଇନରେ ଆସିଯିବା ଏଟା। ଡିଜାଇନ କଲେକ୍ସନ ଦେଖୁନ୍, କେତେ ବଢ଼ିଆ ଡିଜାଇନର କଲେକ୍ସନ। ଏଟା ଦେଖୁନ୍, ପେପର ବର୍ଡର। ଆପଣଙ୍କୁ ପୁରା ସେଟଅପ୍ ମୁଇଁ ଗୁଟେ ଗୁଟେ ପିସ୍ ଦେଖେଇ ଦଉଛେ, ଆପଣମାନେ ଆସଲେ ଇତାର ଭେରାଇଟି ଅଛି, ଡିଜାଇନ ଅଛି, କଲର। ଗୁଟେ ଦୁକାନୁ ହିଁ ତାର ମାନେ ବିହାଘରିଆ ଯାହା ଯାହା ଦରକାର ସବୁ ନେଇ ପାରବେ, ଆଉ କାହିଁ କେନ୍ସି ଦୁକାନ ଯିବାର ନାଇଁ ପଡ଼େ ଦେଖୁନ୍। ଏଟା ବି ଆସିବା, ସବୁ କଲର ଭେରାଇଟି ଆସିବା। ପେପର ବର୍ଡରରେ ଅଛି ଦେଖୁନ୍, ଆପଣମାନେ ଏତାର କଲର ମାନେ ଦେଖୁନ୍, କେତେ ସାରା କଲର ଅପସନ ଆଭେଲେବଲ ଅଛି, କେତେ ସାରା ଡିଜାଇନ ଅଛି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ, ଆପଣମାନେ ନେଇ ପାରବେ। ଏ ବଢ଼ିଆ ଜବରଦସ୍ତ କଲେକ୍ସନ। ଏଟା ହେଲା ଦେଖୁନ୍ ଆଞ୍ଚଲ, ଏଟା ହେଲା ପୁରା ବଡି, ବହୁତ ହି ବଢ଼ିଆ ଲାଗବା, ଆପଣମାନେ ନେଇ ପାରବେ। ସ୍ପେଶାଲ ବିହାଘରିଆ, ବଡୁଘରିଆ ଲାଗି ପୁରା ସ୍ପେଶାଲ କଲେକ୍ସନ ମାନେ ଅଛି। ସ୍ପେଶାଲ ବିହାଘରିଆ, ବଡୁଘରିଆ, ଆଉ ବରୁ ଯେନ୍ ମାନେ ବରୁ ଲାଗି ଯେନ୍ ମାନେ ଖୋଜୁଛନ୍, ତାଙ୍କର ଲାଗି ବି ସ୍ପେଶାଲ କଲେକ୍ସନ ଆସିଯାଇଛେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ ମିଲି ଯାଉଛେ, ଆପଣମାନେ ନେଇ ପାରବେ। ଦେଖୁନ୍, ପୁରା ଏଟା ନୂଆ ଆଇଛେ ଦେଖୁନ୍, ଯେନ୍ ଆମର ଡିଜାଇନର ପାଟ ଶାଢ଼ୀ ଯେନ୍ ଆଏସି ଦେଖୁନ୍, ଫ୍ୟାନ୍ସି ପାଟ ଟାଇପର ଦେଖୁନ୍ ଏଟା। କଟନରେ ଅଛି। କଟନରେ ଅଛେ, ପେପର ବର୍ଡରରେ ଅଛେ। ଆଉ ତାର ଏଫୋର୍ଡେବଲ ପ୍ରାଇସରେ ବି ଅଛି। ମାତ୍ର 3500। ମାତ୍ର 3500 ଟଙ୍କାରେ। 3500ରେ। ଦେଖୁନ୍, ଇତାର ବଣ୍ଡଲ ଆସିଯିବା ଦେଖୁନ୍, ଯେନ୍ କଲର କହେବେ। ଆଉ ଇତାର ଡିଜାଇନ ମାନେ ବି ଅଲଗା ଅଛି। ଅଲଗା ଅଲଗା ଦେଖୁନ୍, ସବୁ ଡିଜାଇନ ପ୍ୟାଟର୍ନ ଅଲଗା ଅଲଗା ଦେଖୁନ୍। ଏଟା ବଢ଼ିଆ ବଢ଼ିଆ। ବିହାଘରିଆ ଲାଗି ସ୍ପେଶାଲ ଆସିଯାଇଛେ ଦେଖୁନ୍। ପୁରା ସ୍ପେଶାଲ ଆସି। ଆଉ ଏଟା ଗୁଟେ ଶୋରୁମ, ଯେନ୍ ଜାଗାନୁ ଆପଣମାନେ ହୋଲସେଲ ଦାମରେ ଆପଣମାନେ ସବୁ ଶାଢ଼ୀ ପାଇପାରବେ ଦେଖୁନ୍। କେନ୍ତା ବଢ଼ିଆ ବଢ଼ିଆ ଡିଜାଇନ, ମାତ୍ର 3500ରେ ହୋଲସେଲ ପ୍ରାଇସ ପୁରା ଲାଗବା। ମାତ୍ର 3500 ଟଙ୍କା, ଯେନ୍ଟା ଦେଖୁନ୍ 4000, 4200 ହେବାର କଥା ଦେଖୁନ୍, ଆପଣମାନେ ମାତ୍ର 3500 ଟଙ୍କାରେ ହୋଲସେଲ ପ୍ରାଇସରେ ନେଇପାରବେ ଦେଖୁନ୍। ଏକ ସେ ଏକ ୟୁନିକ୍ ଧଡ଼ି ମାନେ ଆଉଛେ ଦେଖୁନ୍, ମାତ୍ର 3500 ଟଙ୍କା ଲେଖା ଦେଖୁନ୍। ଆର୍ ସବୁ ଫିକ୍ସ ପ୍ରାଇସ୍ ହେ, ଆର୍ ଯେନ୍ଟା କୁହା ହଉଛେ ହୋଲସେଲ ପ୍ରାଇସ୍ ହେ, ଇନ ବାର୍ଗେନିଂ ନାଇଁ ହୁଏ। ଆପଣମାନେ ଦେଖୁନ୍, ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଦେଖୁଛନ୍, ଅର୍ଡର କରିପାରବେ। ଅର୍ଡର କରବାର ପ୍ରୋସେସ ବହୁତ ହି ସିମ୍ପଲ। ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠେଇକରି ଅନଲାଇନ ଅର୍ଡର କରିପାରବେ। ଦେଖୁନ୍, ତାର କଲର ଅପସନ ମାନେ ବି ବହୁତ ହି ସାରା ଆଭେଲେବଲ ଅଛେ। ଦେଖୁନ୍, ଆପଣମାନେ ନେଇପାରବେ। ଦେଖୁନ୍, ଯେନ୍ସିଟା ବି ପସନ୍ଦ ଲାଗୁଛେ, ଟିକ୍ ମାରି। ଇହାନି ଦେଖୁନ୍, ନବକୋଠିରେ ଦେଖମା। ନବକୋଠିରେ। ନବକୋଠିରେ। ନବକୋଠିରେ ଦେଖୁନ୍, ଇହାନି ବହୁତ ନବକୋଠିରେ ତ ଦେଖା ହେଇଥିଲା, ସେଟା ଅଲଗା ହେ। ଆଉ ଇ ନବକୋଠି ପୁରା ଆଉ ସ୍ପେଶାଲ ହେଇଛେ। ଆଉ ସ୍ପେଶାଲ ହେଇଛେ। ଦେଖୁନ୍, ନବକୋଠି ଏଟା ଦେଖୁନ୍ ଆଞ୍ଚଲ। ଏଟା ହେଲା ପୁରା ବଡି ଦେଖୁନ୍, ନବକୋଠିର ଦେଖୁନ୍, ସ୍ପେଶାଲ କଲେକ୍ସନ ହେଇଛେ, ତାର ଧଡ଼ି ବି ୟୁନିକ୍ ଲାଗୁଛେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ଏଟା ବି ହୋଲସେଲ ପ୍ରାଇସ ଲାଗବା 4200 ମାତ୍ର। 4200 ଟଙ୍କା ପଡ଼ବା ମାତ୍ର। ଦେଖୁନ୍, ଏଟା ହୋଲସେଲ ପ୍ରାଇସ ଏଟା। ସେ ମାଧୁରୀ ଦୀକ୍ଷିତ ଯେନ୍ ପିନ୍ଧିଥିଲେ, ସେ କଲରରେ ଆସିଯାଇଛି। ସେଇ କଲରରେ ଦେଖୁନ୍, ଏଟା କମ ଦାମିକିଆ, କମ ରେଞ୍ଜର ଦେଖୁନ୍, ପେପର ବର୍ଡର ଥାନ ଅଛେ। 4200 ମାତ୍ର। 4200 ଟଙ୍କା ମାତ୍ର। ସମ୍ବଲପୁରୀ ରୂପ ହୋଲସେଲ ଗୁଦାମ ଦେଖୁନ୍, ଆପଣମାନେ ନେଇପାରବେ। ଆପଣଙ୍କୁ ଆଜିକା କାଣା କାଣା ମିଲୁଛେ ତାଙ୍କର ସପରେ ଭେରାଇଟି ଖାଲି ଦେଖା ହଉଛେ। ଆଜିକା ସ୍ପେଶାଲି ପାର୍ଟିକୁଲାର ଗୁଟେ ପ୍ରଡକ୍ଟ ଦେଖା ନାଇଁ ହେବାର, ଆପଣଙ୍କୁ ଖାଲି ଆଇଡିଆ ଲାଗି କେନ୍ଟା ମିଲୁଛେ। ଦେଖୁନ୍, କେତେ ସାରା ଷ୍ଟକ୍ ଆସିଯାଇଛେ। ଏଟା ଦେଖୁନ୍, ଶୋ ଯେନ୍ଟା କରାହେଇଛେ ତାଙ୍କର ଗୁଦାମରେ ବି ଆଉ ବି ବହୁତ ସାରା ଷ୍ଟକ୍ ଏଇ ଟାଇପର ଆସିଯିବା। ଏଇ ଟାଇପର ଦେଖୁନ୍, ଏଟା ଯେନ୍ଟା ତାର ମାନେ କମ୍ପ୍ୟୁଟର ଡିଜାଇନ କହୁଛନ୍। ଆପଣମାନେ ଆସୁନ୍ ଆମର ସପକେ, ପୁରା ପ୍ରାଇସଟା ପୁରା ହୋଲସେଲ ପ୍ରାଇସ ଲାଗବା। ହୋଲସେଲ ପ୍ରାଇସ ହିଁ ଲାଗବା। ଦେଖୁନ୍, କେତେ ସାରା କଲେକ୍ସନ ଅଛେ, ତାରପରେ ଦେଖମା। କଲର ବି ବଢ଼ିଆ ବଢ଼ିଆ। ଏଇଟା ଦେଖୁନ୍, ଏଇ ଲେମନ ୟେଲୋ କଲର ତ ବହୁତ ସୁନ୍ଦର ଦିଶୁଛେ। ଏଇଟା ଭିଡିଓରେ ପହଲା ବୁକିଂ ବା ଦେଖୁନ୍। ଏଟା ସେ 13-14 ହଜାର ଟଙ୍କା ସେ ଶାଢ଼ୀ ନାଇଁ ଆସେ, ସମ୍ବଲପୁରୀ ଶାଢ଼ୀ ଦେଖୁନ୍, ତାର କଲର ହେଇଛେ ଦେଖୁନ୍, ଧଡ଼ି ସପ୍ଟା ଥେକରି। ଏଟାର ଦାମ କେତେ କହବା, କେତେ ପଡ଼ବା ବେଲେ? ଏଟାର ପ୍ରାଇସଟା ମତେ ଫୋନ କରି ପଚରାବେ। ଏଟାର ପ୍ରାଇସ ଫୋନ କରି ପଚରାବେ, ଆପଣଙ୍କୁ ପୁରା ହୋଲସେଲ ପ୍ରାଇସ ବତେଇ ଦିଆ ହେବା। ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ ନାଇଁ କୁହାହେବାର ଆପଣମାନେ। ତାପରେ ଆସିବା ଏନ୍ତା ପ୍ଲେନରେ। ୟୁନିଫର୍ମରେ, କମ ରେଞ୍ଜରେ ୟୁନିଫର୍ମ ଟାଇପର ଏଇଟା ଦେଖୁନ୍, ୟୁନିଫର୍ମ ଆସିବା। ୟୁନିଫର୍ମ ଶାଢ଼ୀ ଦେଖୁନ୍, ସ୍କୁଲ ୟୁନିଫର୍ମ ଶାଢ଼ୀ କମ୍ ରେଞ୍ଜରେ। ଆର୍ ତାର ବର୍ଡରଟା କେତେ ୟୁନିକ୍ ଅଛେ। ଡବଲ ସପ୍ଟା ବର୍ଡର ଅଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ଦେଖେଇଦେମା, ଦୁଇ ତିନିଟା କଲର ଦେଖେଇଦେମା। ବହୁତ ବଢ଼ିଆ ଲାଗବା ଏ କଲର ମାନେ ଦେଖୁନ୍, ଏକ ସେ କଲର ମାନେ ଅଛେ। ବିହାଘରିଆର ଦେଖୁନ୍, ଅଲ୍ ଟୋଟାଲ ସେଟଅପ୍ ତାକର ଦୁକାନେ ଆଭେଲେବଲ ଅଛେ ଦେଖୁନ୍। ଫ୍ୟାନ୍ସି ଶାଢ଼ୀନୁ ନେଇକରି କମ୍ ଦାମିକିଆ ଡବା ଶାଢ଼ୀ ନେଇକରି ଯାହା ଯାହା ପ୍ରିଣ୍ଟେଡ ଶାଢ଼ୀନୁ ନେଇକରି ସମ୍ବଲପୁରୀ ହ୍ୟାଣ୍ଡଲୁମ୍ ସବୁ ଗୁଟେ ଦୁକାନ ଆପଣମାନେ ହୋଲସେଲ ଦାମରେ ନେଇ ପାରବେ। 3800 ଆସବା ଏଟା। ମାତ୍ର 3800 ଟଙ୍କାରେ। ପୁରା ଆପଣମାନକୁ ଚିପ୍ ପ୍ରାଇସ୍ ଲାଗବା, ହୋଲସେଲ ପ୍ରାଇସ୍। ହୋଲସେଲ ପ୍ରାଇସ୍ ହିଁ ଲାଗବା। ଇନ ଶସ୍ତା କାହିଁ ନା ପାନ୍। 3800। 3800 ଟଙ୍କା ଦେଖୁନ୍ ଏଟା। ଏଟା ଆସିଯିବା 2800ରେ। 2800 ଟଙ୍କା ଦେଖୁନ୍, ମାତ୍ର 2800 ଟଙ୍କା। ଏଟା ବହୁତ ହି ଚଲସି ଦେଖୁନ୍। ଏଟା ସେ ଏକ ଫୁଲିଆ ପାଟର କଟନ। କଟନ ଏଟା ଦେଖୁନ୍, ଏକ ଫୁଲିଆ ଶାଢ଼ୀ। ଏଟା ଦେଖୁନ୍ ଆଁଚଲ। ଏଟା ହେଲା ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ବହୁତ ହି। 2800। ଏଟାର କଲର ଆଭେଲେବଲ ଅଛେ। ବଢ଼ିଆ ବଢ଼ିଆ କଲର ଅଛେ ଦେଖୁନ୍। ବଢ଼ିଆ ବଢ଼ିଆ କଲର ଆଭେଲେବଲ ଅଛେ ଦେଖୁନ୍, ୟେଲୋ, ତାର ଗ୍ରୀନରେ ବି ଅଛେ। ପିଙ୍କ କଲର ଅଛେ। ଏଟା ବି ୟୁନିଫର୍ମ ଆସିବା। ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ଆପଣମାନେ ଯଦି ଆସୁଛନ୍, ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ତାଙ୍କର ଦୁକାନ ଅଛେ, ଜିଏମ୍ କଲେଜ ଗଲା ରାସ୍ତାରେ ଅଛେ। ଆପଣମାନେ କେନ୍ସି ରାସ୍ତା ଯିବାର ନାଇନ, ଚେରୁଆପଡ଼ା ଛକେ ଛକେ ହିଁ ଅଛେ। ଆର୍ ଟ୍ରେନରେ ଆଉଛନ୍ ବେଲେ ଦେଖବେ, ଯେନ୍ତା ଭିଡିଓ ଷ୍ଟାର୍ଟିଂ ଦେଖେଇଥିଲୁ, ଦେଖୁନ୍ ସମ୍ବଲପୁରୀ ରୂପ ବଡ଼ ବଡ଼ ଅକ୍ଷରରେ ଲେଖା ହେଇଛେ। ଆପଣମାନେ ଆସିକି ତାଙ୍କର ଦୁକାନକେ ଭିଜିଟ କରି ନେଇ ପାରବେ, ୟା ଇ ଯାହା ଯାହା ଶାଢ଼ୀ ଦେଖା ହଉଛେ ଅନଲାଇନ ନେଇ ପାରବେ। ତାରପରେ ଦେଖମା, ଏଟା ଦେଖୁନ୍ ଡିଜାଇନର ଶାଢ଼ୀ ଦେଖୁନ୍, ପୁରା ଅଲଗା ପ୍ରକାର ହିଁ ଲାଗୁଛେ ଦେଖୁନ୍। ଇ କଲେକ୍ସନ ସବୁ ଜାଗାରେ ଆପଣ ଦେଖବାର୍ ଲାଗି ନାଇଁ ପାରବେ। ଏଟା ଦେଖୁନ୍ ଆଁଚଲ, ତାର ବଡିଟା। ତାର ଫୁଲ ବଡିରେ ଦେଖୁନ୍। ଏଟା ଆସିବା 4600। ଏଟା ଦେଖୁନ୍ 4600 ଟଙ୍କା, ମାତ୍ର 4600 ଟଙ୍କା। ମୁଇଁ ତ 7-8 ହଜାର ହେଇଥିବା ଭାବୁଥିଲି। ଆଉ ଯେନ୍ ରିଲ୍ସଟେ ତ ଛାଡ଼ିଥିଲା ବିଚିତ୍ରାପୁରୀ, ସେଟା ତ ବହୁତ ହି ଭାଇରାଲ ହେଇଗଲା, ସବୁ ତ। ହଁ, ତାର ବହୁତ ଅର୍ଡର ଅଛେ। ପ୍ରି ବୁକିଂ ଅଛେ କାଁ ସେଟା? ପୁରା। ଦେଖୁନ୍, ଯାହା ଯାହାଙ୍କୁ ସେଟା ଯଦି ଦରକାର ଆପଣମାନେ ଅର୍ଡର ଲମ୍ବା ୱେଟିଂ କଲା ବାଦ ପାଇପାରବେ। ଦେଖୁନ୍, ହେତ୍କି ଡିମାଣ୍ଡ ଅଛି, ସେଥିଲାଗି ବୋଲି ଦେଖୁନ୍, ଯେନ୍ସି ଶାଢ଼ୀ ବି ପସନ୍ଦ ଲାଗବା, ଟିକେ ଜଲଦି ଅର୍ଡର କରିଦେବେ। 5200। 5200 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। ୟୁନିକ୍ ଧଡ଼ି ଅଛେ, ଧଡ଼ି କମ୍ ଅଛେ, ବ୍ଲାଉଜ ପିସ୍ ଥାଇକି ଦେଖୁନ୍, ମାତ୍ର 5200 ଟଙ୍କାରେ ଆପଣମାନେ ଇ ସୁନ୍ଦର କଲେକ୍ସନ ନେଇ ପାରବେ। ଏନ୍ତା ଏନ୍ତା ଭେରାଇଟି ପୁରା ଭରି ଅଛି। ଭରି କରି ଅଛେ ଦେଖୁନ୍, ନୂଆ ନୂଆ ଷ୍ଟକ୍ ସବୁ ଆସି ଯାଉ କେନ୍ତା। ଏଇ ଟାଇପର, ଏଇଟା ମାନେ ଖୁଲା ନୁହେଁ ହୁଏ। ବଣ୍ଡଲ ପ୍ୟାକିଂ। ଆପଣମାନେ ଆସିଲେ ଦେଖିପାରବେ। ଇ ସବୁ ଆପଣମାନେ ଭିଜିଟ କରବେ ବେଲେ ଦେଖିପାରବେ। ତାରପରେ ଦେଖମା। ସପ୍ଟା ଉପରେ କେତେଟା ଡିଜାଇନ। ସପ୍ଟା ଉପରେ ଦେଖମୁ, କିଛିଟା ଆପଣଙ୍କୁ ଖାଲି ଆଇଡିଆ ଲାଗି କେତେଟା କଲେକ୍ସନ ଦେଖେଇ ଦିଆ ହେବା। ଆର୍ ଯେନ୍ କଲେକ୍ସନ ଆଇସି ଦେଖୁନ୍, ଧୁରିଆନୁ ହିଁ ଆପଣମାନେ ପସନ୍ଦ କରିଦେବେ ଦେଖିକରି। ଏଇଟା ଏଇ କଲରର ଏଇ ଶାଢ଼ୀଟା ଦଉନ୍ ବୋଲି ହେନ୍ତା ହିଁ ଲାଗୁଛେ ଦେଖୁନ୍। ଦେଖୁନ୍, ପୁରା ବିହାଘରିଆ ସ୍ପେଶାଲ କଲେକ୍ସନ ମାନେ। ବିହାଘରିଆ ସ୍ପେଶାଲ କଲେକ୍ସନ ଦେଖୁନ୍, ସପ୍ଟାର ଡିଜାଇନ ଅଛେ। ଏଟା ଆସିବା। ଏଇଟା ଦେଖୁନ୍ ଆଁଚଲ। ଏଇଟା ହେଲା ପୁରା ବଡି ଦେଖୁନ୍। ଏଟାର ପ୍ରାଇସ୍ 8800 ପଡ଼ବା। 8800 ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ଥାଇକରି କେତେ ବଢ଼ିଆ ଛୋଟ ଛୋଟ ସପ୍ଟାର କାମ କରାହେଇଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ତାପରେ ଏଇ ଷ୍ଟାରରେ ବି ସମସ୍ତେ ପସନ୍ଦ କରୁଛନ୍। ତାର ଷ୍ଟାର ସପ୍ଟା, ମିଲନ ସପ୍ଟା। ଷ୍ଟାର ଆଉ ସ୍ୱସ୍ତିକରେ ଅଛି। ଷ୍ଟାର ଆଉ ସ୍ୱସ୍ତିକରେ ଅଛି। ହାଇ ରେଞ୍ଜରେ ଯେନ୍ ମାନେ ଟିକେ ଚାହୁଁଛନ୍। ଏଟା ଆସିବା 12,000। ତାକର୍ ଲାଗି ଏଟା ଦେଖୁନ୍ ଆଁଚଲ। ଏଟାର ବ୍ଲାଉଜ ପିସ୍ ତାର ବ୍ଲାଉଜ ପିସ୍। ଏଟାର ଫୁଲ ବଡିଟା। ଆର୍ ତାର ଫୁଲ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍, ଷ୍ଟାର ସପ୍ଟାରେ ଅଛେ। ଆର୍ କେତେ ହେଭି କାମ ହେଇଛେ ଦେଖୁନ୍। ଏନ୍ତା ଟାଇପର କଲେକ୍ସନ ସବୁ ଜାଗାରେ ଆପଣମାନେ ନାଇଁ ପାନ୍। ଯେହେତୁ ଶୋରୁମ୍ ହେ, ପ୍ରପର ଶୋରୁମ୍ ପୁରା କ୍ୱାଲିଟି ମେଣ୍ଟେନ୍ କରୁଛନ୍, କଲର, ଲମ୍ବା ଚଉଡ଼ା ସବୁଥି ଗ୍ୟାରେଣ୍ଟି ସହିତ ପ୍ରାଇସ୍‌ର ବି ଗ୍ୟାରେଣ୍ଟି ଦଉଛନ୍। ତାଙ୍କନୁ ଶସ୍ତା ଆପଣମାନେ କାହିଁ ନା ପାନ୍। ଯେନ୍ ମାନେ ବିହାଘରିଆ, ବଡୁଘରିଆ ପୁରା ସେଟଅପ୍ ଖୋଜୁଛନ୍, ତାଙ୍କର୍ ନିକେ ଆସୁନ୍, ପୁରା ହୋଲସେଲ ଚିପ୍ ପ୍ରାଇସ୍‌ରେ ଆପଣମାନେ ଇ ସବୁ କଲେକ୍ସନ। ଆପଣମାନେ ଥରେ ଭିଜିଟ କରୁନ୍, ତାପରେ ଜାନି ପାରବେ। ଜାନି ପକାବେ ମାର୍କେଟ ରେଟ୍ ଆର୍ ତାଙ୍କର ରେଟ୍ କାଣା ରହୁଛେ, ଆର୍ କ୍ୱାଲିଟି କାଣା ରହୁଛେ। କ୍ୱାଲିଟି କାଣା ରହୁଛେ, ସେଥିରେ ବୋଲି କହୁଛେ। ଆମର କ୍ୱାଲିଟି ସବୁବେଳେ ବେଷ୍ଟ ରହେସି। ବେଷ୍ଟ ରହେସି। ଏଇଟା ବି 8500 ପଡ଼ବା। 8500 ଟଙ୍କା ଦେଖୁନ୍, କେତେ ବଢ଼ିଆ ହରିଣ ବାଲା ଶାଢ଼ୀ ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନ, ଏକ ସେ ଏକ କଲେକ୍ସନ। ଯେନ୍ ଟାଇପର ଖୋଜବେ, ପାଟନୁ ନେଇକରି, କଟନୁ ନେଇକରି, ଯାହା ଯାହା ଦରକାର ସବୁ ଜାଗାନୁ ହୋଲସେଲ ଦାମରେ ମିଲି ଯାଉଛେ ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା, ଡବଲ ସପ୍ଟା ଅଛେ, ଏଇ ଡବଲ ସପ୍ଟା ବୋଲେ ମିଲନର କାମ ହେଇଛେ। ମିଲନରେ ଅଛି ଏଟା। ବହୁତ ହି ବଢ଼ିଆ ଦେଖୁନ୍, ହାଇ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍। ତାରପରେ ପେପର ଡିଜାଇନରେ କେତେଟା ଦେଖେଇ ପେପର ବର୍ଡରର ଥାନ କିଛିଟା ଆମେ ଆପଣଙ୍କୁ ଆଜିକା ଦେଖେଇଦେମା। ସ୍ପେଶାଲ କଲେକ୍ସନ ଦେଖୁନ୍, ନୂଆ ନୂଆ କଲେକ୍ସନ ଆସିଯାଇଛେ। ଏଇଟା ଆସିଯିବା ଦେଖୁନ୍ ପାଟ ଡିଜାଇନର। ପାଟ ଡିଜାଇନର କଟନ। କଟନ ଶାଢ଼ୀ ଦେଖୁନ୍, ସମ୍ବଲପୁରୀ ଶାଢ଼ୀ ଯେନ୍ଟା କଟନ ଶାଢ଼ୀ। ଏ ଦେଖୁନ୍। ଏଟା ବଢ଼ିଆ ଡିଜାଇନଟି ଅଛେ। ଚଉଡ଼ା। ଯେନ୍ଥିର ପ୍ରାଇସ୍ କୁହା ନାଇଁ ହେବା, ସେଥିର ପ୍ରାଇସ୍ ମତେ ଫୋନ କରିକି ପଚରି ପାରବେ। ପଚରି ପାରବେ। ଯେହେତୁ ହୋଲସେଲ ପ୍ରାଇସ୍ ବତା ହେସି, ସେଟା ସବୁଥିର ପ୍ରାଇସ୍ ନା ମେନସନ କରି ନା ହୁଏ। ଆପଣ ଫୋନ କରି ପଚରୁନ୍, ଆପଣଙ୍କୁ ହୋଲସେଲ ପ୍ରାଇସ୍ ବତେଇ ଦିଆହେବା। ମାର୍କେଟ ଶସ୍ତା ପ୍ରାଇସ୍ ବତେଇ ଦିଆହେବା। ଦେଖୁନ୍, ଏକ ସେ ଏକ ଡିଜାଇନ। ମାଛରେ ବି ବହୁତ ବଢ଼ିଆ ପସନ୍ଦ କରସନ୍। ଏଟାର ତାର ପାଟ ଆଏସି। ପାଟ ଡିଜାଇନ ଆଏସି। ଦେଖୁନ୍, ଏଟା କଟନ ଶାଢ଼ୀ। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଏଟା ଆଁଚଲ, ଏଟା ହେଲା ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆପଣ ନେଇ ପାରବେ ଇ ସୁନ୍ଦର କଲେକ୍ସନ। ତାରପରେ ଦେଖମା। ଏଟା ଗୋଟେ ବଢ଼ିଆ ଡିଜାଇନଟି ଅଛି। ଆଉ କଲର ବି ତାର ବଢ଼ିଆ ଅଛି। ଆର୍ କଲର ବି ଦେଖୁନ୍, ବହୁତ ବଢ଼ିଆ ଲାଗବା। କୋଣାର୍କ ଚକ୍ର। ଆଉ ଡିଜାଇନ ଟିକେ ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ପୁରା ପାଟ ବଲବେ, ଲେକିନ୍ ଏଟା କଟନ ଶାଢ଼ୀ ହେ। କେତେ ଲକ୍ଜରିୟସ୍, କେତେ ପ୍ରିମିୟମ୍ ଦିଶୁଛେ ଦେଖୁନ୍। ଏଟା ଦେଖୁନ୍ ଆଁଚଲ, ଏଟା ହେଲା ପୁରା ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଆଉ ତାର ବ୍ଲାଉଜ ପିସ୍ ଆସିବା। ବ୍ଲାଉଜ ପିସ୍ ବି ଆସିଯିବା। ଆମର ପାଖେ ପାଟ ବି ଆଭେଲେବଲ ଅଛି, ମିକ୍ସ ନୁ ନେଇକି ଅରିଜିନାଲ। ଦେଖୁନ୍, ଆଜିର ଭିଡିଓ ଯେହେତୁ ସବୁ ଭେରାଇଟି ଆପଣଙ୍କୁ ଖାଲି ଟିକେ ଟିକେ ଦେଖା ହଉଛି। ଦେଖୁନ୍, ମିକ୍ସ, ଅରିଜିନାଲ, ଫୁଲ ଟିସୁ, ହାଫ ଟିସୁ, ଯାହା ଯାହା ଦରକାର। ପାଟଲିରୁ ଦେଖେଇଦେମା। ପାଟଲିରୁ ହିଁ ଆରମ୍ଭ କରାବା। ପାଟଲି ତାଙ୍କରନୁ ପାଟଲି ବି ସ୍ପେଶାଲ କଲେକ୍ସନ ଆଏସି। ପାଟ ଶାଢ଼ୀ ତାଙ୍କରନୁ 3500 ରୁ ଷ୍ଟାର୍ଟ ହେଇଯାସି। କମ୍ବିନେସନ ପୁରା ଗର୍ଜିୟସ୍ ଥିବା। ଗର୍ଜିୟସ୍ ଥିବା ଦେଖୁନ୍। ପାଟଲିର ବହୁତ ଦେଖିଥିବେ, ଏଟା କଲର କେନ୍ତା ବଢ଼ିଆ। ଏଇଟା ଦେଖୁନ୍, ପାଟଲିର ହେଭି କ୍ୱାଲିଟି। ଏ ଦେଖୁନ୍ ଆଁଚଲ, ଏଟା ବଡିଟା ଦେଖବା, ଦେଖୁନ୍, ଏଟା କୁଞ୍ଚରେ ପଡ଼ବା, ଏଟା ଦେଖୁନ୍, ବଡିରେ ପଡ଼ବା, ଏଟା ଦେଖୁନ୍, ପାଟଲି ପାଟ କୁହାଯାଏସି। ଏଟା ବହୁତ ଚିପ୍ ପ୍ରାଇସରେ ମିଲସି, ଏଟାର ଦାମ କାଣା ଆସବା? ଏଟାର ଦାମ ଆସିଯିବା 4800। 4800 ଟଙ୍କା। ଦେଖୁନ୍, ଏଟା ପ୍ରିମିୟମ୍ କ୍ୱାଲିଟିର ପାଟଲି ପାଟ। ଏନ୍ତା ଆଉ କମ୍ ରେଞ୍ଜର ଖୋଜବେ ବେଲେ ବି ସେଟା ବି କମ୍ ରେଞ୍ଜର ବି ଅଛି। ଆଭେଲେବଲ୍ ଅଛି, ଦେଖୁନ୍। କ୍ୱାଲିଟି ଜାନିକରି ତାର ଫିର କ୍ୱାଲିଟି ଜାନିକରି ରେଟ୍ ରହୁଛି। ଦେଖୁନ୍, ଏଟା ଦେଖୁନ୍, ଏଟା ଦେଖୁନ୍, ଦୋଳବେଦୀ କାଣା? ଦୋଳବେଦୀରେ ମିକ୍ସରେ। ଦୋଳବେଦୀ ଦେଖୁନ୍, ଏଟା ମିକ୍ସରେ ଅଛେ। ଆର୍ ଦେଖୁନ୍ କେତେ ବଢ଼ିଆ। ଗୁଟେ ଗୁଟେ ପିସ୍ ମୁଇଁ ଦେଖେଇ ଦଉଛେ, ଆପଣ ମାନେ ଆସଲେ ଦେଖିପାରବେ। ଦେଖିପାରବେ। ଆର୍ ଯେନ୍ ଆସିଯିବା ପେପରରେ। ପେପରରେ ଏଟା ଦେଖୁନ୍, ଯେନ୍ ଶାଢ଼ୀର ପ୍ରାଇସ୍ ନା କହେ, ଆପଣ ଫୋନ କରିକି ପଚାରି ପାରବେ। ଏ 7500 ପଡ଼ବା। 7500 ଟଙ୍କା। ଏଟା ଦେଖୁନ୍, ଧଡ଼ି ସପ୍ଟା। ଧଡ଼ି ସପ୍ଟା ଅଛି ଏଟା। ମିକ୍ସ ପାଟରେ ଏଟା ଅଛି, ଏଟା ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଏଟା ହେଲା ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ମାତ୍ର 10,000। ମାତ୍ର 10,000 ଟଙ୍କାରେ ଦେଖୁନ୍, ଆପଣମାନେ ଏଇ ସୁନ୍ଦର ଜବରଦସ୍ତ କଲେକ୍ସନ ନେଇ ପାରବେ। ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ, ସମ୍ବଲପୁରୀ ରୂପ, ଯେନ୍ ଜାଗାନୁ ଆପଣମାନେ ବିହାଘରିଆ ସେଟ ଯେନ୍ ଖୋଜୁଛନ୍ କମ୍ ଦାମରେ ବେଲେ ପୁରା ବହୁତ ବଢ଼ିଆ ଶସ୍ତା ଶସ୍ତା ଦାମରେ ମିଲି ଯାଉଛେ। ଆପଣ ଥରେ ଭିଜିଟ କରୁନ୍। ଆସିଯିବା। ଏଟା ଅରିଜିନାଲ ପାଟରେ। 1000 ବୁଟିରେ ଆସିଯିବା ଏଟା। 1000। ମାଛ। 1000 ଦେଖୁନ୍, ନୂଆ ଏଟା ବୁଟିରେ ଆସିଯିବା, ମାଛ ବୁଟି। କଟନରେ ଦେଖା ହେଇଥିଲା, ଏଟା ତାର ପାଟରେ, ଅରିଜିନାଲ ପାଟରେ। ପିଓର ପାଟରେ ଅଛି। ଦେଖୁନ୍, ଏଟା ସପ୍ଟାର ଡିଜାଇନ ଅଛି। ଏନ୍ତା କାମ କରାହେଇଛି ଦେଖୁନ୍। ଏଟା ସବୁ ବିହାଘର ସିଜନ ଲାଗି ଦେଖୁନ୍, ସବୁ ଆସିଯାଇଛି ଦେଖୁନ୍। ଏଟା ଫିର ହୋଲସେଲ ଦାମରେ। ସବୁ ହୋଲସେଲ ପ୍ରାଇସ୍ ଲାଗବା। ଯେନ୍ତା ହେଲେ ମାର୍କେଟ ପ୍ରାଇସ୍ ନୁ କମ୍ ପ୍ରାଇସ୍ ପଡ଼ବା। ଦେଖୁନ୍, ଏଟା ଗୁଟେ ବଢ଼ିଆ ବ୍ରାଇଡାଲ କଲେକ୍ସନରେ ଅଛେ। ହଁ। ଏଟା 14,500 ପଡ଼ବା। 14,500 ଟଙ୍କା। ପିଓର ପାଟ। ପିଓର ପାଟ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, 14,500 ଟଙ୍କାରେ। ଏ ଦେଖୁନ୍ ଆଁଚଲ, ଏଟା ହେଲା ପୁରା ବଡି ଦେଖୁନ୍, 14,500 ଟଙ୍କାରେ ଦେଖୁନ୍ ଆପଣମାନେ ଇ ସୁନ୍ଦର କଲେକ୍ସନ ନେଇ ପାରବେ। ତାପରେ ଅଶ୍ବିନୀ, ବିଚିତ୍ରାପୁରୀ ସବୁ ଆଭେଲେବଲ ଅଛେ। ଏ ଦେଖୁନ୍ ବିଚିତ୍ରାପୁରୀ ଆମର କ୍ଲାସିକ ଡିଜାଇନ, ଯେନ୍ଟା କି ଦେଖୁନ୍ ପିଓର ପାଟରେ। ତାଙ୍କର ଗଲା ରିଲ୍ସଟା ଏତ୍କି ଭାଇରାଲ ହେଇଥିଲା ଯେ ସେଟା ଷ୍ଟକ୍ ଆଉ ପୁରେଇ ନା ପାରଲେ। ଦେଖୁନ୍, ଏଟା ପିଓର ପାଟରେ ଅଛେ, ଏଟା ମାଛ ଧଡ଼ିରେ ଅଛେ। ଏ ଦେଖୁନ୍ ଆଁଚଲ, ଏଟା ହେଲା ପୁରା ବଡି ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ସବୁ ଟାଇପର କଲେକ୍ସନ ମିଲିଯିବା। ଏଟା ଆସିବା ଅଶ୍ବିନୀରେ। ଅଶ୍ବିନୀରେ ଦେଖୁନ୍, ଏଟା ପିଓର ପାଟରେ, ଏଟା ଛୋଟ ଛୋଟ ଅଶ୍ବିନୀ। ଏଟା ସଚିପଟ ଡିଜାଇନ। ସଚିପଟରେ ଅଛି ଏଟା। ଏ ଦେଖୁନ୍, ମାଛ ଧଡ଼ିରେ ଅଛେ। କେନ୍ତା କେନ୍ତା ଲକ୍ଜରିୟସ୍ କଲେକ୍ସନ, ପ୍ରିମିୟମ୍ କଲେକ୍ସନ ଦେଖୁନ୍, ଆପଣମାନେ ଏଟା ହୋଲସେଲ ଦାମରେ ସମ୍ବଲପୁରୀ ରୂପ ଦୁକାନରୁ ଏଟା ନେଇ ପାରବେ। ଦେଖୁନ୍, ଏକ ସେ କଲେକ୍ସନ ଆସିଯାଇଛେ, ନୂଆ ନୂଆ କଲେକ୍ସନ। ତାରପରେ ଦେଖମା, ଏଟା ଦେଖୁନ୍, ଆଜିର ଭାଇରାଲ କଲେକ୍ସନ। ସପ୍ଟା ଡିଜାଇନ ଦେଖୁନ୍, କେନ୍ତା ପେପର ବର୍ଡରରେ। ପେପର ବର୍ଡରରେ କାମ ଦେଖୁନ୍, କଲର ଟିକେ ଦେଖୁନ୍। ପୁରା ତ ଯେନ୍ ମାନେ ଟିକେ ଡିଫରେଣ୍ଟ ଖୋଜସନ୍, ଯେନ୍ ମାନେ ଟିକେ ଅଲଗା ଟାଇପର ଖୋଜସନ୍, ତାଙ୍କର ଲାଗି ସ୍ପେଶାଲ କଲେକ୍ସନ। Special collection. ଏଟା ଦେଖୁନ୍, ୟେଲୋ କଲରରେ ଅଛେ ଏଟା, ଆଉ ଭିଡ଼ ଭିତରେ ବି ବାରି ହେଇଯିବେ ଏନ୍ତା କଲେକ୍ସନ ଏଟା। ଆଉ ବହୁତ ବଢ଼ିଆ ଲାଗୁଛେ। ତାରପରେ ଦେଖମା। ଏଟା ଆସିବା ଷ୍ଟାର। ଷ୍ଟାରର ସପ୍ଟାଟେ ଅଛେ ଦେଖୁନ୍। ଖୁଜି ଖୁଜି ଆସବେ ଏ ଦୁକାନକେ, ଯେନ୍ତା ଯେନ୍ତା କଲେକ୍ସନ ଦେଖଉଛନ୍ ଦେଖୁନ୍। ଆମର ସପ୍ଟା ରେଲୱେ ଷ୍ଟେସନ ପାଖେ ଅଛେ, ଚେରୁଆପଡ଼ା ଛକରେ ଅଛେ। ଚେରୁଆପଡ଼ା ଛକରେ ଅଛେ। ଆପଣ ମାନେ ପୁରା ସହଜରେ ଆସିପାରବେ। ବାଇକ୍ ଷ୍ଟାଣ୍ଡର ଟିକେ ଆଗକେ ଆସଲେ ଆମର ସପ୍। ବାଇକ୍ ଷ୍ଟାଣ୍ଡ ଯେନ୍ ଅଛେ, ସେ ଆଡ଼େ ହିଁ ଅଛେ। ଆର୍ ଜିଏମ୍ କଲେଜ ଗଲା ରାସ୍ତା, ସେ ରାସ୍ତାକେ ସୋର ରଖିଥିବେ। ଆଉ ଆଇରନ୍ ଜିମ୍ ପାଖେ ଅଛେ। ଆଇରନ୍ ଜିମ୍ କହିଦେଲେ, ପଚରିଦେଲେ ସବୁ। ଆଇରନ୍ ଜିମ୍ ବେଲେ ସମସ୍ତେ ଜାନବେ, ଆଇରନ୍ ଜିମ୍ ପାଖେ ହିଁ ଅଛେ। ହାଫ୍ ଟିସୁରେ ତାପରେ ମୁଇଁ କେତେଟା ଦେଖେଇ ଦଉଛେ। ଆଉ ଅଟୋ ବାଲାକୁ ବି ଟିକେ ପଚରାଲେ ବି, ଟିକେ ଦେଖିକି ପଚରାବେ, କାଏଁ ହେଲେ ବେଲେ ଆପଣଙ୍କୁ ଦୁସରା ଦୁକାନକେ ବି ନେଇ ଯିବାର ସମ୍ଭାବନା ରହୁଛେ। ସେଥିର୍ ବୋଲି ଦେଖୁନ୍, ତାଙ୍କର ନମ୍ବରରେ କଲ୍ କରିକି ଆସବେ, ଯେନ୍ ମାନେ ବି ଆସୁଛନ୍, ଆପଣଙ୍କୁ ଗାଇଡେନ୍ସ କରିଦେବେ। ଆଉ ଯଦି ଆଉଛନ୍ ଅଟୋ ବାଲାକୁ କହେବେ ବେଲେ ତ ଆପଣଙ୍କୁ ଦୁସରା ଦୁକାନକେ ନେଇଯିବେ, ଆପଣ ଖୋଜୁଥିବେ ତାଙ୍କର ଦୁକାନରେ, ଆଉ ରେଟ୍ରେ ଏଇ କ୍ୱାଲିଟି ଶାଢ଼ୀ ଆପଣ ନାଇଁ ପାନ୍, ଅଲଗା ଦୁକାନୁ ହଇରାଣ ହେଇ ପଡ଼ବେ। ତାରପରେ ଦେଖୁନ୍। ହାଫ୍ ଟିସୁରେ। ହାଫ୍ ଟିସୁରେ ଅଛେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ବଡି ଦେଖୁନ୍, କପର ସଲଫେଟ୍ ଅଛେ ଦେଖୁନ୍, ରେଡ୍ ଧଡ଼ି ଆଞ୍ଚଲ, କେନ୍ତା ବଢ଼ିଆ ଦିଶୁଛେ ଦେଖୁନ୍। ହାଫ୍ ଟିସୁର ବି ଦେଖୁନ୍, ଲକ୍ଜରିୟସ୍ କଲେକ୍ସନ ସବୁ ଆସିଯାଇଛେ। ହେଭି ୱାର୍କରେ ବି ଅଛେ। ହେଭି ୱାର୍କରେ ବି ଅଛେ। ଏଟା ଗୁଟେ ହାଫ୍ ଟିସୁରେ ଆସବା। ନର୍ତକୀରେ। ନର୍ତକୀ ଡିଜାଇନ ଅଛେ, ଏଟା ବି ଦେଖୁନ୍। ସବୁ ଆପଣମାନକୁ ଏଟା ହୋଲସେଲ ପ୍ରାଇସ୍ ଲାଗବା। ଏଟା ଦେଖୁନ୍, ହୋଲସେଲ ପ୍ରାଇସ୍ ଲାଗବା। ରେଟ୍ ମେନସନ୍ ନାଇଁ ହେ, ଲେକିନ୍ ଦେଖୁନ୍, ଯେ ରେଟ୍ ଲାଗବା, ମାର୍କେଟ ସାରା ଖୋଜବେ ବେଲେ ବି ରେଟ୍ ନା। ପୁରା ବ୍ରାଇଡାଲ କଲେକ୍ସନ। ବ୍ରାଇଡାଲ କଲେକ୍ସନ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ, ନ୍ୟୁ ନ୍ୟୁ କଲେକ୍ସନ ଆସିଯାଇଛେ। ଆପଣମାନେ ଭିଜିଟ୍ କରୁନ୍, ସବୁ ନେଇ ପାରବେ। ୟା ଅନଲାଇନ୍ ଯଦି ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ ପଠାଉନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠାବେ, ଆପଣଙ୍କୁ ପ୍ରାଇସ୍ ବତେଇ ଦିଆହେବା। ତାରପରେ ଦେଖୁନ୍, ପତରର ଡିଜାଇନ ଅଛେ, ଆଉ ଅରେଞ୍ଜ କଲରର କମ୍ବିନେସନରେ କାମ କେନ୍ତା ହେଇଛେ ଟିକେ ଦେଖୁନ୍। ଅରେଞ୍ଜ ଅଛେ, ଆଉ ଗୋଟେ ସିଲଭର ଆଉ ମେହେନ୍ଦି କଲର କମ୍ବିନେସନରେ ବି ଅଛେ ଏଟା। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଫୁଲ ଟିସୁ ତାପରେ ଦୁଇ ତିନିଟା ଦେଖେଇଦେମା। ଆପଣଙ୍କୁ ଖାଲି ଆଇଡିଆ ଯେହେତୁ ଦିଆ ହଉଛି, ଆଜିକା ଫୁଲ ଟିସୁର ବି ଦୁଇ ତିନିଟା କଲେକ୍ସନ ଦେଖେଇଦେମା। ଏ ସବୁ କଲେକ୍ସନ ବିହାଘରିଆର ଦେଖୁନ୍, 200 ଟଙ୍କିଆ ଶାଢ଼ୀ ନେଇକରି। ଶ୍ରୀ ଯନ୍ତ୍ରରେ ବ୍ଲାଉଜ ୱାର୍କରେ ଅଛି। ଶ୍ରୀ ଯନ୍ତ୍ରରେ ବ୍ଲାଉଜ ପିସ୍ ୱାର୍କ। ୱାର୍କରେ ଅଛି। ଆର୍ ରାମା ଗ୍ରୀନ କଲର ଅଛି ଦେଖୁନ୍। ଇଟା ବି ସ୍ପେଶାଲ କଲେକ୍ସନ। ଫୁଲ ଟିସୁ ଆମର ପୁରୁଣା ଷ୍ଟକ୍ ନାଇନ। ଆମର ଇଟା ଟିସୁ ଆସବା। ହଁ। ପୁରା ମଙ୍ଗାନୁ ଯେତେବେଲେ କାଟସନ୍ ଶାଢ଼ୀ ସେତେବେଲେ ଅନା ହେସି, ପୁରା ଫ୍ରେଶ ମାଲ। ଫ୍ରେଶ ମାଲ ସବୁବେଲେ। ସବୁବେଲେ। ଏ ଦେଖୁନ୍ ବ୍ଲାଉଜ ପିସ୍ ୱାର୍କ, ଏଇଟା ହେଲା ଦେଖୁନ୍ ସବୁ ନୂଆ ଷ୍ଟକ୍। ସବୁବେଲେ ଯେତେବେଲେ ବି ଆଇବେ ପୁରା ନୂଆ ଷ୍ଟକ୍ ଆର୍ ସବୁବେଲେ ସାଇନିଂ ପୁରା ଗ୍ଲେଜ୍ ଅଲଗା ହିଁ ଲାଗ୍ବା ଦେଖବେ ଆପଣମାନେ। ବାକି ନୁ ଆଉ ଇନୁ କମ୍ପେୟାର କରି ଦେଖବେ, ଜମିନ ଆସମାନ ଫରକ ରହବା। ଦେଖୁନ୍, ଏଇଟା ହେଲା ଦେଖୁନ୍ ପୁରା ଫ୍ରେଶ ଷ୍ଟକ୍, ଏଇଟା ଫୁଲ ଟିସୁର ଦେଖୁନ୍, ଲକ୍ଜରିୟସ କଲେକ୍ସନ ଦେଖୁନ୍, ଆଉ ହୋଲସେଲ ଦାମରେ ଏଇଟା ଆପଣମାନେ ପାଇପାରିବେ। ଏଇଟା ଅଛି ମହୁଲ ବେଟାରେ। ମହୁଲ ବେଟା ଫୁଲ ଟିସୁ। ଏଇଟା ଦେଖୁନ୍ ଆଁଚଲ। ଏଇଟା ବି ଆସିଯିବା ବ୍ଲାଉଜ ୱାର୍କରେ। ବ୍ଲାଉଜ ପିସ୍ ୱାର୍କରେ। ତାପରେ ଏଇଟା ଗୁଟେ ଦେଖା ହେଇଥିଲା, ବହୁତ ଭାଇରାଲ ହେଇଥିଲା। ଅଲଗା କଲରରେ ଦେଖା ହେଇଥିଲା। ତାର ନୂଆ କଲରରେ ଆମେ ଆନିଛୁ। ବହୁତ ଅର୍ଡର ଆସିଥିଲା, ସେଥିର୍ ଲାଗି ତାର ଏନ୍ତା କଲରଟେ ଅନା ହେଇଛେ ଯେ ମାନେ ଯେ ବି ପିନ୍ଧବା ନୂଆ ହିଁ ଲାଗବା। ଅନ୍ନଦାତା। ଏନ୍ତା କଲର ନାଇଁ ପିନ୍ଧିଥିବେ। ଏଇଟା ଦେଖୁନ୍ ଆଁଚଲ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆଉ ବଡି ଦେଖୁନ୍, ଯେ ବି ପିନ୍ଧବେ ଦେଖୁନ୍, ଏଇଟା ସ୍ପେଶାଲ କଲେକ୍ସନ ଅନ୍ନଦାତା। କେନ୍ତେ ଧାନ ଚାଷ ହେସି ଦେଖୁନ୍, ପହ୍ଲା ରୁଆ ନୁ ନେଇକରି ଧାନ ଦୁଆ ନୁ ନେଇକରି, ପହ୍ଲା ଦେଖୁନ୍, ଖେତ ଜୁତା ନୁ ନେଇକରି ପହ୍ଲା ରୁଆ, ତେହେରୁ ଧାନ କଟା, ତେହେରୁ ଧାନ ମଡ଼ା ସବୁ ଅଛେ ଦେଖୁନ୍। ଏଇଟା ଦେଖୁନ୍ ଅନ୍ନଦାତା ଫୁଲ ଟିସୁ ଶାଢ଼ୀ ଦେଖୁନ୍, ଆପଣମାନେ ନେଇପାରବେ ସ୍ପେଶାଲ କଲେକ୍ସନ। ଆଉ ଓଡ଼ିଆରେ ଲେଖା ବି ହେଇଛେ। ଏଇଟା, ଇତାର ଦାମ ଜାନବାର୍ ଲାଗି ଆପଣମାନେ ଫୋନ କରିକି ପଚରି ପାରବେ। ତାପରେ ଆମର ପାଖେ ଅଛେ କୁର୍ତ୍ତି ଅଛେ, ଥାନ କପଡ଼ା ବି ଅଛେ, ଥାନ କପଡ଼ା କେତେଟା ଦେଖେଇଦେମା, ସୁଟ ପିସ୍ ଅଛେ। ମାନେ ସବୁ ଟାଇପର ଜିନିଷ। ଅଲ୍ ଭେରାଇଟି ଆଭେଲେବଲ ଅଛେ। ଦେଖୁନ୍ ଆପଣମାନେ, ବିହାଘରିଆ ସେଟଅପ୍ ଯାହା ଯାହା ଦରକାର, ଥାନ ନୁ ନେଇକରି ଯାହା ଯାହା ସବୁ ତାଙ୍କରି ସପରେ ମିଲି ଯାଉଛେ। ଆର୍ ସେଟା ଫେର୍ ହୋଲସେଲ ଦାମରେ। ଦେଖୁନ୍, ଆପଣଙ୍କୁ ଖାଲି ଆଇଡିଆ ଲାଗି ଦେଖେଇ ଦିଆ ହଉଛେ। ଥାନ କପଡ଼ା କମ ରେଞ୍ଜରୁ ନେଇକି ହେଭି ରେଞ୍ଜ ତକ୍ ଆପଣମାନଙ୍କୁ ମିଲିଯିବା। ମିଲିଯିବା। ଦେଖୁନ୍ କେତେ ବଢ଼ିଆ ଥାନ ମାନେ ବି ଦେଖୁନ୍। 250ରୁ ଷ୍ଟାର୍ଟ ଅଛେ ଆମର ସାଟିନ୍ ଥାନ ମାନେ। 250ରୁ ଷ୍ଟାର୍ଟିଂ ହେଇକରି ଯେନ୍ ଯେତେ ଯାକ ମିଟର କହିବେ ସବୁ ମିଲିଯିବା। ସବୁ ଟାଇପର ଅଛେ। ଦେଖୁନ୍ କେତେ ବଢ଼ିଆ, ଏଇଟା ମାନେ ବି ଦେଖୁନ୍ 250 300 ଲେଖା ମିଟରରୁ ଷ୍ଟାର୍ଟିଂ ହେଇକରି ସବୁ ପ୍ରକାର ଥାନ ମାନେ ମିଲି ଯାଉଛି। ଦେଖୁନ୍ ଥାନର ସେକ୍ସନ ଦେଖୁନ୍ କେତେ ସାରା ଅଛେ। ଦେଖୁନ୍, ଏଇଟା ଆପଣମାନେ ଆସବେ ବେଲେ ଆପଣଙ୍କର ମନ ପସନ୍ଦ ଭେରାଇଟି ଦେଖୁନ୍, ଯେତେର ଖୋଜବେ ସବୁ ଆଭେଲେବଲ ଅଛେ। ଦେଖୁନ୍, ଏଇଟା ତ କଲେକ୍ସନ କେତନି କେତେ ଅଛେ, ଲେକିନ୍ ସବୁ କଲେକ୍ସନ ଗୁଟେ ଭିଡିଓରେ ଦେଖାବାଟା ପସିବଲ ନାଇଁ ସେ। ସେଥିର୍ ଦେଖୁନ୍ ଆଜିକା ଓଭରଅଲ୍ ଆପଣଙ୍କୁ ଆଇଡିଆ ଦେଇ ଦିଆହେଲା କେନ୍ତା କେନ୍ତା କଲେକ୍ସନ ତାଙ୍କର ନୁ ମିଲୁଛେ ବୋଲି। ଆପଣମାନେ ଯଦି ଭିଜିଟ୍ କରବେ, ସ୍ପେଶାଲି ସେଇ କଲେକ୍ସନ ମାନେ ଆପଣମାନେ ନିଜେ ନିଜେ ଚଏସ୍ କରିକି ଆପଣମାନେ ଦେଖିପାରବେ। ଆଉ ଯଦି ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍, ନେକ୍ସଟ ଭିଡିଓ ମାନଙ୍କୁ ଆମେ ସମ୍ବଲପୁରୀର ଶାଢ଼ୀର ଗୁଟେ ସ୍ପେଶାଲ ଆଇବା, ପାଟର ବି ସ୍ପେଶାଲ ଭିଡିଓ ଆସବା, ସବୁଥିରେ ସ୍ପେଶାଲ ଭିଡିଓ ମାନେ ସେଟା ମାନେ ଆସିକିରି ଆପଣମାନେ ସେ ଭିଡିଓ ମାନରେ ଆପଣମାନେ ଦେଖିପାରବେ। ତ ଇଟା ଥିଲା ଆଜିର ସ୍ପେଶାଲ ଭିଡିଓ। ଯେନ୍ ମାନେ ବିହାଘରିଆ ବଡୁଘରିଆ ଲାଗି ନେବାର୍ ଲାଗି ଚାହୁଁଛନ୍ କ୍ୱାଣ୍ଟିଟିରେ, ଆପଣମାନେ ଆସିକିରି ନେଇପାରବେ। ଆର୍ ସେଥିର୍ ବୋଲି ଆପଣଙ୍କୁ ଆଇଡିଆ ହେଇଯିବା ଯେ ସେଥିର୍ ବୋଲି ଭିଡିଓଟା ସ୍ପେଶାଲ ଭିଡିଓ ବନାଲା, ବହୁତ ହି ଜବରଦସ୍ତ ଭିଡିଓଟା ହେଲା। ଆପଣମାନେ ଭିଜିଟ୍ କରୁନ୍, ଏଇ ସବୁ କଲେକ୍ସନ ହୋଲସେଲ ଦାମରେ ଆପଣମାନେ ନେଇପାରବେ ସମ୍ବଲପୁରୀ ରୂପ ଦୁକାନେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।